ଜମି ଲାଗି ଷ୍ଟ୍ରାଇକ୍। କାଁ ହେଲା ଯେ, ଆର୍ କାଏଁଥି ଲାଗି, ଆର୍ କେନ୍ ମାନେ ଷ୍ଟ୍ରାଇକ୍ କରୁଛନ୍, ଅନଶନ କରୁଛନ୍, ସେ ବାବଦେ କଥା ଲାଗମା। ଆମେ ଅଛୁ ସମ୍ବଲପୁର ଉତ୍ତରାଞ୍ଚଳ ଆରଡିସିଙ୍କ ଅଫିସ ଆଗରେ। ଯେନ୍ ମାନେ ଆସିଛନ୍, କେନ୍ ମାନେ ସେମାନେ, ସିଧାସଳଖ ପ୍ରତିକ୍ରିୟା ସେମାନଙ୍କର ନମା ଆର୍ ଦୂର ସେ ବିଲ୍ ଦେଖମା। ଆପଣ ପରିଚୟଟା ଆଜ୍ଞା ଦେବେ? ମୁଇଁ ଲୋକନାଥ ସାହୁ, ହୀରାକୁଦ ବିସ୍ଥାପିତ କଲ୍ୟାଣ ସମିତିର ପ୍ରେସିଡେଣ୍ଟ ହେ। ଆଜ୍ଞା, ଆମର ହୀରାକୁଦ ଡ୍ୟାମ୍ ହେଲା ସ୍ୱାଧୀନତାର ପରେ ପରେ 1948 ମସିହାରୁ ବନ୍ଧା ଆରମ୍ଭ ହେଲା। ଆଉ ବନ୍ଧା 56 ମସିହାରେ ଶେଷ ହେଲା। 1957 ମସିହାରେ ଯେନ୍ ପହଲା ବ୍ୟାକଗ୍ରାଉଣ୍ଡ ଆଘନୁ ପହଲା କହୁନ, ଆପଣମାନେ ଯେନ୍ ମାନେ ଆସିଛନ୍, କାଇଁଥି ଲାଗି ଇନ ଷ୍ଟ୍ରାଇକ୍ କରୁଛନ୍, କେନ୍ତା, କାଏଁ ଷ୍ଟ୍ରାଇକ୍ କରୁଛନ୍, କେତେ ଦିନ ତକ ଚାଲବା, ଆଉ ମୁଖ୍ୟ ଦାବି ମାନେ କାଣା ଅଛି? କାରଣ ଆପଣମାନେ ଯେନ୍ ବ୍ୟାନର ମାରିଛନ୍, ହୀରାକୁଦ ବିସ୍ଥାପିତ କଲ୍ୟାଣ ସମିତି ସମ୍ବଲପୁର 10 ଡିସମିଲ ଘରଡିହ ଦାବିରେ ଆମେ ଅନଶନ ବେଲେ ଆଜିଠାନୁ, ଆଜନୁ ଆପଣମାନେ ଆମର ଅନଶନ ମୂଲ କରିଛନ୍ ଇଟା। ଆଜି ଧାରଣା ଦେଇଛୁ। ତ ଆମର ମୁଖ୍ୟ ପାଞ୍ଚଟା ଦାବି ଅଛେ। ଦାବି ଗୁଡ଼ାକ ହେଲା, ସରକାର କହିଲେ 2002 ମସିହାରେ ଅର୍ଡର ବାହାର କଲେ ଯେ ପ୍ରତି ବିଭାଜିତ ପରିବାରକୁ 10 ଡିସମିଲ ଲେଖା ଘର ଡିହ ଜମି ଦିଆଯିବା। କିନ୍ତୁ ସେମାନେ ଏଛେନ୍ ଆମର 84,000 ପରିବାର ଭିତରୁ ମାତ୍ର 4,000 ପରିବାରକେ ଦେଇଛନ୍। ବାକି 80,000 ପରେ ଇ କାଗଜ ଆନ, ସେ କାଗଜ ଆନ, ତହସିଲ ଅଫିସ ଦୌଡ଼ି ଦୌଡ଼ି କରି, ବରସ ବରସ ମାସ ମାସ ଦଉଛୁଁ। ଏମାନେ ସବୁ ପିଢ଼ି ବୁଢ଼ା ବୁଢ଼ୀ ହେଇଗଲେନ ଯେତେ। ଆଉ ଆମେ କାଗଜ ପତ୍ର ଜମା ବି କରିଛୁଁ, ଆଉ 4,000 ପଟ୍ଟା ଦେଇଛନ୍, କିନ୍ତୁ ସେ ପଟ୍ଟା ଯେନ୍ ଦେଇଛନ୍, ସେ ପଟ୍ଟାଟେ ଖାଲି କାଗଜ ଖଣ୍ଡେ ଧରିକିରି ବୁଲୁଛନ୍, 4 ବରଷ, 5 ବରଷ, 8 ବରଷ ହେଲାନ, ଜମିନର ଦେଖା ନି। ବେଲେ ଏଛେନ୍ ଆମେ ଡିମାଣ୍ଡ କରୁଛୁଁ, ପ୍ରତି ବିଭାଜିତ ପରିବାରକେ 10 ଡିସମିଲ ଲେଖା ଜମିନ ଦିଅ। ତ ଭଟଲି ତହସିଲରେ 400-500 ଅର୍ଜି ପଡ଼ିଛେ, ଅତାବିରାରେ 1300 ପଡ଼ିଛେ, ସମ୍ବଲପୁରରେ 800-900 ଅଛେ, ଆଉ ହିମଗିରରେ ଅଛେ କମ୍ ସେ କମ୍ 500 ଅଛେ, ଝାରସୁଗୁଡ଼ାରେ ଅଛେ 1300-1400 ଅଛେ, ଆଉ ଲଖନପୁରରେ ସବୁନୁ 3500 ଆପ୍ଲିକେସନ ପଡ଼ିଛେ। ଆମେ ହୀରାକୁଦ ଡ୍ୟାମ୍ ବିସ୍ଥାପିତ ଆମେ। ହଁ, ଆମେ ସବେ ହୀରାକୁଦ ଡ୍ୟାମ୍ରୁ ବିସ୍ଥାପିତ, 26,501 ପରିବାର ବିସ୍ଥାପିତ ହେଲେ, ସେଟା ଆପଣଙ୍କର 65 ବରଷରେ, ଅଜା ନାତି, ଅଜାର ପୁଅ ହେଲା ତାର ବୁଆ, ତାର ବୁଆର ପୁଅ ନାତି ହେଲା, ନାତି ହିସାବରେ ଚାର ଭାଗ ହେଇଗଲା, ବେଲେ ଗୁଟେ ଗୁଟେ ପରିବାର ଚାର ଚାରଟା ପରିବାର ହେଇକରି 26,000 ପରିବାରଟା 96,000 ପରିବାର ହେଇଗଲେ। ଆଉ ବର୍ତ୍ତମାନ ଇ ପରିବାର ମାନେ ଝାରସୁଗୁଡ଼ା, ସମ୍ବଲପୁର, ସୁନ୍ଦରଗଡ଼, ବଲାଙ୍ଗୀରରେ ରହେସନ୍, ଆଉ ସୋନପୁରରେ, ଆଉ ଆପଣଙ୍କର ରାୟଗଡ଼ ଆଉ ସୁରଗୁଜାରେ ରହେସନ୍। ସରକାର ତ କିଛି ଲୋକଙ୍କୁ ଜମିନ ବିଲ୍ ଦେଇଥିଲେ ନା? ଦେଇଛେ, ସରକାର ଜମିନ ଦେଇଛେ, ଆମେ ମନା ନାଇଁ କରବାର୍। କିନ୍ତୁ ଗୁଟେ କଥାରେ 84,000ରୁ ଯଦି 4,000 ଦେଲେ, ତାହେଲେ 5% ପାଇଲେ, 95% ନୁହେଁ 5। 84,000 ହିସାବଟା କିଏ ସରକାର ହିସାବ କହୁଛେ କି ଆପଣମାନେ କହୁଛନ୍? ଆଜ୍ଞା ଦେଖୁନ୍, 1931 ମସିହାରେ ଯେତେବେଲେ ଲର୍ଡ ଇରୱିନ ଜନଗଣନା କରିଥିଲେ, ସେତେବେଲେ ଜନସଂଖ୍ୟା ଥିଲା 40 କରୋଡ଼। 51 ଜନଗଣନାରେ, ନାଇଁ, ଏଟା ଥିଲା 31 କରୋଡ଼। ସ୍ପେସିଫିକ କହୁନ୍, ଆପଣ ଯେନ୍ ମାନେ କେନ୍ ଆଜ୍ଞା ଦେଖୁନ୍, ଡେମୋଗ୍ରାଫି ସାର୍, ଭାରତର ଜନସଂଖ୍ୟା ଆପଣଙ୍କର ବନ୍ଧା ବେଲକେ ଥିଲା 45 କୋଟି। ଯେନ୍ଟା ଯେନ୍ ମାନେ ବିସ୍ଥାପିତ ହେଲେ ହୀରାକୁଦ ଡ୍ୟାମ୍ ଲାଗି। ମୋର ଅଜା ଥିଲେ। ନାଇଁ, ଯେନ୍ ମାନେ ହେଲେ ଚାରଟା ଜିଲ୍ଲା, ଯେନ୍ ଯେତେଟା ଚାରଟା ଜିଲ୍ଲା, ଯେନ୍ ମାନେ ଅବିଭକ୍ତ ସମ୍ବଲପୁର ଜିଲ୍ଲା, ତାର ସାଙ୍ଗେ ସୁନ୍ଦରଗଡ଼ ଜିଲ୍ଲା, ସୋନପୁର, ହଁ, ତ ସେତ୍କି ଜିଲ୍ଲାର ଯେନ୍ ମାନେ ବିସ୍ଥାପିତ ହେଲେ, ସେମାନଙ୍କ ସଂଖ୍ୟା କେତେ ଥିଲେ? ଇହାଦେ ଯେନ୍ ସଂଖ୍ୟା ଆପଣ କହୁଛନ୍, ତାର ସଂଖ୍ୟା କେତେ? କେନ୍ ଆଧାରରେ? ଏଛେନ୍ ସଂଖ୍ୟା ମୁଇଁ କହି ଦଉଛେଁ। ଆଜ୍ଞା, ଝାରସୁଗୁଡ଼ା ଜିଲ୍ଲା 35,000, ସମ୍ବଲପୁର ଜିଲ୍ଲା 25,000, ବରଗଡ଼ 10,000, ଆଉ ଆପଣଙ୍କର ସୁନ୍ଦରଗଡ଼ 3,000, ଆଉ ରାୟଗଡ଼ 5,000, ଆଉ ସୁରଗୁଜା 4,000, ଆଉ ଆପଣଙ୍କର ସୋନପୁର 8,000। ଆପଣଙ୍କୁ ଯେତିକି କିଛି ଲୋକଙ୍କୁ ଜମି ପଟ୍ଟା ବିଲ୍ ଦିଆହେଇଛି, ପଟ୍ଟା ମିଳିছে ଆଜ୍ଞା, 4,000 ପଟ୍ଟା ମିଳିছে। ହଁ, 4,000 ପଟ୍ଟା ଯେନ୍ ଆଜ୍ଞା, 3,800 ପଟ୍ଟା ଦେଇଛେ। କେତେ? 10 ଡିସମିଲ ଲେଖା ଦେଇଛନ୍, କେନ୍ କେନ୍ ଜାଗାରେ ଠକି ଦେଇଛନ୍ ବି, 4 ଡିସମିଲ ବି ଦେଇ ଦେଇଛନ୍। ଯେନ୍ ମାନକେ ମିଲିଛେ, ହଁ। ସେମାନେ ଏଟାକୁ ସେମାନେ ନାଇଁ, ସେମାନେ ଜମି ଦଖଲ ନାଇଁ କରିପାରବାର୍। ଆରେ ସେ ପାଣ୍ଡେଟା ଆନ ତ, ତମରଟା କାଗଜ ଆନ। ଆରେ ବାବା, ଆପଣ କେନୁ ଆସନ୍? ଆମର ହୀରାକୁଦ। ହୀରାକୁଦରୁ। ଆମର ଡେଙ୍ଗିମଚା ରହୁଛୁ ଆମେ, ଆଉ ବୁଢ଼ୀଙ୍କର କାଶୀପାଲି ଥିଲା। ଆପଣ କେତେ ବୟସ ହେଲାନ? ମୋର ତ 82 ବର୍ଷ ହେଲାନି। ଆଉ ହୀରାକୁଦ ଡ୍ୟାମ୍ ହେଲା ବେଳକୁ ଆପଣ କେତେ ବଡ଼ ହେଇଥିଲେ? ମୁଇଁ 6-7ରେ ପଢୁଥିଲି। 6-7 ପଢୁଥିଲେ। କାଣା ଦେଖିଲେ ସେତିକି ବେଲେ ସବୁ? ହୀରାକୁଦର ପୁରା ସବୁ ଦେଖିଛ, ସବୁ ଜାଣିଛ, ସବୁ ବୁଝିଛ। ଏଛେନ୍ ବି ଡ୍ୟାମ୍ ଖୋଲିଦେଲେ ଗାଁ ଗଣ୍ଡା ସବୁ ଜାନମି। ଆଚ୍ଛା। ହଁ। ଆଚ୍ଛା। ସେତିକି ବେଲେ ଆପଣଙ୍କର ଜମିନ ଥିଲା ସେନ? ହଁ, ଆମର ଜମି ଥିଲା, 10 ଏକର ଥିଲା। ହଁ, ହଁ। 10 ଏକର ଥିଲା ବେଲେ ଆମକୁ ତହସିଲଦାର କାଣା କଲେ, ଆମର କେସ୍ ଖାରିଜ କରିଦେଲେ। ହଁ, ହଁ। ମୁଇଁ କାହିଁ କେସ୍ ଖାରିଜ କର ବୋଇଲି। ହଁ, ହଁ। ସେମାନେ କହିଲେ ଆମେ କାଶୀପାଲି ବୁଢ଼ୀ ଅଞ୍ଚଳ ବାହାରବାର ନାଇଁ ବୋଇଲେ। କଲେକ୍ଟର ସାହେବ ଆମକୁ ଅର୍ଡର ଦେଇଛନ୍, ସବୁ ଅର୍ଡର ମିଲିଛେ, ତାକୁ ଫେର୍ ପ୍ରଡ୍ୟୁସ କଲି ମୁଇଁ, ଏତେ ବୋଇଲେ ପୁଟ୍ ଅପ୍ କର, କରମା ବୋଇଲେ, ଆସିଲେ ପଢି ବସନ୍। ବିସ୍ଥାପନ ଦୁଃଖ ଯେନ୍ ଆପଣମାନେ ଥିଲେ, ଆପଣ ଦେଖିଛନ୍, ପୁରା ଅଙ୍ଗେ ନିଭେଇଛନ୍। ଆଜ୍ଞା, ବହୁତ ଦୁଃଖ। ଆପଣଙ୍କ ଘରଟା କେନ? ଏ ଭଟଲିରେ ପଟ୍ଟା ମିଲିଛେ। ନାଇଁ ପାରିଲି। ଆଜ୍ଞା। ଆପଣ କେତେ ଏବେ ଏଜ୍ କେତେ ହେବା? ମତେ ଏଟା 69 ଚାଲୁଛେ। 69। ବେଲେ ହୀରାକୁଦ ଡ୍ୟାମ୍ ଯେତେବେଲେ ଷ୍ଟାର୍ଟ ହେଲା, ବିସ୍ଥାପନର ମୂଲ ହେଲା ବିକ୍ରମ ବ୍ୟବସ୍ଥାଟା, ସେତେବେଲେ ଆପଣ ଛୋଟ ଥିଲେ? ହଁ, ସେତେବେଲେ ଏଇଟା 1956ରେ ଆମକୁ ଖାଇଦେଲା ସରକାର। ଆପଣ କେତେ ବର୍ଷ ହେଇଥିଲା ଆପଣଙ୍କୁ? ମତେ ନାଇଁ। ଆପଣ ଜନ୍ମ ନାଇଁ? ଜନ୍ମ ନାଇଁ ହେଇଥି, ବର୍ଷ ପରେ ଜନ୍ମ ନାଇଁ। ଜନ୍ମ ହେଲେ। ଆପଣ ଶୁଣିଥିବେ, ଆପଣ ବାପାଙ୍କ ଠାରୁ ଶୁଣିଥିବେ? ହଁ, ଆମେ କିଛି ସେଥିରେ ଗୁରୁଜନ ମାନଙ୍କୁ, ବଡ଼ ଲୋକମାନଙ୍କୁ ଶୁଣିଥିବେ। ଆଜ୍ଞା, ଗୋସାଣୀ ପଟ୍ଟା ମିଲିଛେ। ଆଚ୍ଛା, ଏଇଟା ପଟ୍ଟା ମିଲିଛେ। ହଁ, ଲେକିନ୍ ଜମିନ ନାଇଁ ନ। ଏ ପଟ୍ଟା ମିଲିଛେ କାଁ, ଯେନ୍ ଆମେ ଦେଖୁଛୁ, ଏଟା ପଟ୍ଟା ମିଲିଛେ, ଜମିନ ନାଇଁ ନ? ନାଇଁ ନ। ହଁ। ଜମିନ କାଇଁ ଗଲା? ଜମିନ, ଏଟା କହିଲେ ସେମାନେ, ଏଇ ଜାଗାଟା ଆଗନୁ 4-4 ଡିସମିଲ ଅନ୍ୟମାନଙ୍କୁ ଦିଆଯାଇଛେ। ଆଚ୍ଛା, ଆଚ୍ଛା। ବେଲେ ଇ ଜାଗା ହଁ, ବେଲେ ହିସାବ ଟିକେ ଗଡ଼ବଡ଼ ହେଇଛେ। ହଁ। ହିସାବ ଟିକେ, ଆପଣମାନେ ସଭେ ଯେନ୍ ମାନେ ପୁରଖା ଲୋକମାନେ, ଆଜ୍ଞା, ଆପଣ କେନୁ ଆସିଛନ୍? ମୁଇଁ ପାହାଡ଼ଚୂଡ଼ା। ଆପଣ? ଆଉ ମୁଇଁ ବର୍ତ୍ତମାନ ହୀରାକୁଦର ତାଜମହଲ ଥିଲି। ହଁ। ଆଉ ବାପା ମା ବିସ୍ତାରି ଦେଲେ। ଡ୍ୟାମ ହେଲା ବେଲକେ ଆପଣ ଜନ୍ମ ହେଇଥିଲେ? ହଁ? ଡ୍ୟାମ ହେଲା ବେଲକେ ଆପଣ? ହଁ, ଜନ୍ମ ହେଇଥିଲି। କେତେ ବର୍ଷ ହେଇଥିଲା ଆପଣଙ୍କୁ? ଆଉ 5 ବର୍ଷ, 5 ବର୍ଷ। ହଁ, ଛୋଟ ଥିଲି, ହଁ। ବେଲେ ବିସ୍ଥାପନ ଦୁଃଖ ଆପଣ ମାନେ ଦେଖିଛନ୍ ପୁରା। ହଁ, କହେ ବତାବା ଖେଦି ଆମର ଗାଡ଼ି ପରେ ଆଣିଲେ ଆର୍ ଥୁଇଦେଲେ, ଆର୍ ଚାର୍ ପାଞ୍ଚ ଦିନ ଖାଇବାରେ ଆର୍ ଆମର ଘରର କୁସନ ପାଖେ ଅଛେ, ଛାଡ଼ିଦେଲେ ପଳାଲେ, ତୁମର ତେଲ ସରିଗଲା ବୋଇଲେ। ଚାଲି ଚାଲି ଗଲୁ ଆଜ୍ଞା, ରୁଜାନୁଆ। ବେଲେ ସେ ଆପଣ ମାନେ ଦେଖୁଥିଲେ, ପ୍ରତିକ୍ରିୟା ବି ଶୁଣୁଥିଲେ, ଯେନ୍ ମାନେ ଅଛନ୍ ସେମାନେ ହୀରାକୁଦ ଡ୍ୟାମର ବିସ୍ଥାପିତ ମାନେ ଆଜ୍ଞା ମାନେ ବିସ୍ଥାପିତ ଆନ୍, ଆର୍ ବହୁତ ଯେନ୍ ମାନେ ଅଛନ୍ ପୁରଖା ଲୋକମାନେ, ସେମାନେ ଦେଖିଛନ୍ ହୀରାକୁଦ ଡ୍ୟାମ ଯେତେବେଲେ ବନଲା, ସେ ବିସ୍ଥାପନ ଦୁଃଖ ସେମାନେ ଦେଖିଛନ୍, ଅନୁଭବ କରିଛନ୍। ବହୁତ ବଡ଼ ବିସ୍ଥାପନ ଥିଲା ହୀରାକୁଦ ଡ୍ୟାମ। ହେଲେ ଆଜ୍ ତକ୍ ବହୁତ ଲୋକର ଯେନ୍ ବହୁତ ଲୋକ ଅଛନ୍, ବହୁତ ପରିବାର ଅଛନ୍, ସେମାନେ ସେମାନଙ୍କର ଯେନ୍ ନ୍ୟାୟ ଅଛି, ନ୍ୟାୟ ପାଇବାର ଲାଗି ସଂଗ୍ରାମ କରୁଛନ୍। ବଛର ବଛର ହେଲା କିଛି ଲୋକକୁ ମିଲିଛେ, ଜମିନ ମିଲିଛେ, ଆର୍ ବହୁତ ଲୋକକୁ ଜମିନ ନାଇଁ ମିଲି ପାରି। ଆର୍ ହେଥି ଲାଗି ଆଜ୍ ନୁ ଇଠାନେ ମୂଲ ହେଇଛେ ଆନ୍ଦୋଳନ, ଧାରଣା, ଆଗକେ ବି ହେଟା ଚାଲବା। ଏ ଦେଖବାର କଥା, ଏଇ ଯେନ୍ ସମସ୍ୟା ଅଛି ବିସ୍ଥାପିତ ମାନଙ୍କର, ସମସ୍ୟାର ସମାଧାନ ଦିଗେ ସରକାର କାଣା ପଦକ୍ଷେପ ନଉଛନ୍? ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।